ଘରେ ବସି ଆମେ ଆମର୍ କେନ୍ ବ୍ୟାଙ୍କରେ DBT ଆଉ ଆଧାର ସିଡ଼ିଂ ହେଇଛେ ସେଟା ଜାନିପାରମା। ସେଥିର୍ଲାଗି ଆମେ ଗୁଗୁଲକେ ଯିମା ଆଉ ଗୁଗୁଲରେ ଆମେ ସର୍ଚ୍ଚ କର୍ମା NPCI। NPCI search କଲା ପରେ ତାର୍ ଯେନ୍ ପହଲା ୱେବସାଇଟ୍ଟା ଅଛେ, ସେନ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମକୁ NCPI ର ୱେବ୍ ପେଜ୍ଟା ଖୁଲିଯିବା। ସେନ ଆମେ କନଜ୍ୟୁମର ଟ୍ୟାବ୍ ଯେନ୍ ଅଛେ, ସେ ଜାଗାରେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମେ ଇନ କେତେଟା ମେନୁ ପାଏମା, ଯେନ କି ଆମେ ଭାରତ ଆଧାର ସିଡ଼ିଂ ଏନାବଲର୍ରେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମକୁ ଇନ ଗୁଟେ ପେଜ୍ ଖୁଲି ଯାଇଛେ, ସେନ ଆମେ ଡ୍ରପ୍ ଡାଉନ୍ରେ କ୍ଲିକ୍ କର୍ମା। କଲା ପରେ ଇନ ଆମେ ଗେଟ୍ ଆଧାର ମ୍ୟାପିଂ ଡିଟେଲଟାକେ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆମେ ଇନ ଆମର୍ ଆଧାର ନମ୍ବରଟାକେ ଏଣ୍ଟ୍ରି କର୍ମା। ଚାଲୁନ୍, ଆଧାର ନମ୍ବର ଆମେ ଏଣ୍ଟ୍ରି କର୍ମା। ଆଧାର ନମ୍ବର ଏଣ୍ଟ୍ରି କଲା ପରେ ଯେନ୍ କ୍ୟାପଚାଟା ଅଛେ, ସେ କ୍ୟାପଚାଟାକେ ବି ଆମେ ଏଣ୍ଟ୍ରି କରିଦେମା। ତାପରେ ଆମେ ସବମିଟ୍ କରିଦେମା। ସବମିଟ୍ କରିଦେଲା ପରେ ଇନ ଆପଣ ଧ୍ୟାନ ଦେବେ ଯେ ଆମର୍ ଆଧାରରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ହେଇଛେ, ସେ ମୋବାଇଲକେ ଗୁଟେ OTP ଆସ୍ବା, ଆଉ ସେ OTPଟାକେ ଆମେ ଇନ ଏଣ୍ଟ୍ରି କରବାକେ ପଡ଼ବା। ତ ସେ OTPଟାକେ ଆମେ ଦେଖିକରି ଇନ ଏଣ୍ଟ୍ରି କର୍ମା। ଏଣ୍ଟ୍ରି କଲା ପରେ ସବମିଟ୍ କରିଦେମା। ସବମିଟ୍ କଲା ପରେ ଦେଖୁନ୍, ଇନ ଆମର୍ ଡିଟେଲଟା ଆସିଯାଇଛେ। ଆମର୍ ଇନ କେଭେ ଆଧାର ସିଡ଼ିଂ ହେଇଥିଲା ଆଉ କେନ୍ ବ୍ୟାଙ୍କରେ ହେଇଛେ, ସବୁ ଆମେ ଇନ ତାର୍ ତଥ୍ୟ ପାଇଯିମା। ଏନ୍ତା ଆମେ ଘରେ ବସିକରି ଆମର୍ ଆଧାର କିମ୍ବା DBT କେନ୍ ବ୍ୟାଙ୍କରେ ଅଛେ କି ନାଇଁ ନ, ସେ ସବୁ ଜିନିଷ ଆମେ ଇ ୱେବସାଇଟ୍ ମାଧ୍ୟମରେ ଚେକ୍ କରିପାରମା। ଯଦି ଆପଣଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ସେୟାର, କମେଣ୍ଟ, ଲାଇକ୍ କରି କରି ସବସ୍କ୍ରାଇବ୍ କରବାଟାକେ ନାଇଁ ଭୁଲବେ।